ହେଲୋ, ଜୁହାର, ଜୟ ମା ସମଲେଇ। ହୋମ୍ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମୂଲା ଶାଗ୍ ବାଦାମରେ କେନ୍ତା କରି ବନାବେ, ଆଉ ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନୁ ମୂଲା ଶାଗ୍ ନେଇଛେଁ, ମୂଲା ବି ଅଛେ। ତ ଆମେ ଭଲସେ ମୂଲା ଶାଗ୍‌କେ ଧୁଇଦେମା ଭଲସେ। ମୁଇଁ ଭଲସେ ଧୁଇ କରି, ବାଛି କରି ଆମେ ଛୋଟ୍ ଛୋଟ୍ କରି କରି ମୂଲା ଶାଗ୍‌କେ ସବୁ କାଟିଦେମା। ଛୋଟ୍ ଛୋଟ୍ କରି କରି ମୂଲା ଶାଗ୍‌କେ ପୁରା କାଟିଦେବେ। ତ ଦେଖୁନ୍, ମୁଇଁ ମୂଲା ଶାଗ୍‌କେ ଛୋଟ୍ ଛୋଟ୍ କରି ପୁରା କାଟିଦେଲିନ। ଦେଖୁନ୍, ମୂଲା ଶାଗ୍ କଟା ସର୍ଲା। ଆମେ ତାର୍ ପରେ ତେଲ୍‌କେ ପହେଲା ଗରମ୍ କରିଦେମା ଆଉ ସୁର୍ଷୋ ଟିକେ ଫୁଟେଇଦେମା। ସୁର୍ଷୋ ଫୁଟି ସାରିଲା ପରେ ଆମେ ଆମର୍ ଶାଗ୍‌କେ ଦେଇଦେମା, ମୂଲା ଶାଗ୍‌କେ ଆମେ ଦେଇଦେମା। ମୂଲା ଶାଗ୍ ତ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି, ତ ଆମେ ହେଥିର୍ ଲାଗି ପହେଲା ତେଲ୍ ଦେଇକରି ମୂଲା ଶାଗ୍‌କେ ବସେଇଦେମା, ଟିକେ ସିଝବାର୍ ଥାଉ। ତାର୍ ପରେ ଆମେ ମୂଲା ଶାଗ୍‌ରେ ଟିକେ ମୂଲା ନାଇଁ ଦେଲେ ଭଲ୍ ଲାଗ୍ବା? ତ ଆମେ ସେଥି ମୂଲା ବି ଟିକେ ଦେମା। ତ ସାଇଡ଼୍ ସାଇଡ଼୍ରେ ଆମେ ସବୁକେ ସାଇଡ଼୍ ସାଇଡ଼୍ରୁ ତାର୍ ଛାଲିକେ କାଟିଦେମା ଆଉ ମଝିରେ ଛୋଟ୍ ଛୋଟ୍ କରି କରି ଆମେ ମୂଲା ଶାଗ୍‌ରେ ଦେମା। ତ ଦେଖୁନ୍, ମୁଇଁ କାଟୁଛେଁ, ତାର୍ ଛାଲିକେ ଉପରୁ ଅଲଗେଇ ଦେମା। ଆଉ ଛୋଟ୍ ଛୋଟ୍ କରି କରି ମୂଲାକେ ଆମେ କାଟିଦେମା। ଆଉ ଏନ୍ତା ଛୋଟ୍ ଛୋଟ୍ କରି କରି ସବୁ ମୂଲାକେ ବି ଆମେ କାଟିଦେମା। ଆଉ ମୂଲା ଶାଗ୍‌ଟା ଖାଲି ବାଦାମରେ ହିଁ ବନାଲେ ଭଲ୍ ଲାଗ୍ସି, ହେନ୍ତି ରାନ୍ଧଲେ ମୂଲା ଶାଗ୍ ଭଲ୍ ନାଇଁ ଲାଗେ। ତ ବାଦାମ ଦେଇକରି ହିଁ ରାନ୍ଧବେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାଉନ୍, ମୁଇଁ କେନ୍ତା କରି ମୂଲା ଶାଗ୍ ବନଉଛେଁ। ତ ଦେଖୁନ୍, ମୁଇଁ ମୂଲାକେ ବି ଏନ୍ତା ଛୋଟ୍ ଛୋଟ୍ କରି କରି କାଟି ଦଉଛେଁ ସବୁ। ମୂଲା ଶାଗ୍‌ରେ ବାଇଗନ୍, ମାଖନ୍ ଦେଲେ ବି ଭଲ୍ ଲାଗ୍ସି। ମୁଇଁ ବାକି ଆଜି ମାଖନ୍ ହିଁ ଦେଇକରି ବନଉଛେଁ ମୂଲା ଶାଗ୍। ଦେଖୁନ୍, ମୂଲା ବି କଟା ସରିଗଲା। ତାର୍ ସାଙ୍ଗେ ମୁଇଁ ଗୁଟେ ପିଆଜ୍ ବି କାଟି ଦେଇଛେଁ, ମସଲାରେ ଅଲଗା ତେଲ୍‌ରେ ଭାଜ୍ମା। ତ ମୁଇଁ ମୂଲାକେ ଶାଗ୍ ଉପରେ ପକେଇଦେଲି, ଆଉ ମୁଇଁ ମାଖନ୍ ବି ଟିକେ କାଟିଥିଲି, ମାଖନ୍ ବି ଆମେ ଶାଗ୍‌ରେ ଦେମା, ତ ସେଟା ପଛେ ଟିକେ ଦେମା। ମାଖନ୍ ତ ଜଲ୍ଦି ସିଝି ଯାଏସି, ତ ମୂଲା ଶାଗ୍, ମୂଲା ଟିକେ ଭଲସେ ତେଲ୍‌ରେ ଟିକେ ସିଝି ଯାଉ। ଟିକେ ସିଝବାର୍ ତକ୍ ଆମେ ବସେଇଦେମା। ତାର୍ ପରେ ଆମେ ମସଲା ରେଡ଼ି କର୍ମା। ମସଲାରେ ସୁର୍ଷୋ, ଶୁଖା ମିର୍ଚା, ଲେସୁନ୍ ଆଉ ବାଦାମକେ ଆମେ ବାଟିଦେମା। ତାର୍ ପରେ ଦେଖୁନ୍, ଶାଗ୍ ଟିକେ ସିଝି ବି ଆସ୍ଲାନ, ଆମେ ଭଲସେ ଭାଜିଦେମା। ଆଉ ମୂଲା ସିଝିଛେ କି ନାଇଁ ଯେ ଆମେ ଚେକ୍ ବି କରିଦେମା। ଦେଖୁନ୍, ମୂଲା ବି ଟିକେ ହାଲକା ସିଝିଗଲାନ। ଏନ୍ତି ବି ମୂଲା ଶାଗ୍ ଟିକେ ଟାଇମ୍ ଲାଗ୍ସି ସିଝବାର୍କେ, ତ ଭଲସେ ଟିକେ ଭାଜି କରି ରାନ୍ଧଲେ ଭଲ୍ ଲାଗ୍ସି। ତାର୍ ଉପରେ ମୁଇଁ ମାଖନ୍‌କେ ଦେଇଦେଲିନ। ଭଲସେ ତାପରେ ଆମେ ଟିକେ ଭାଜିଦେମା। ତାର୍ପରେ ଆମେ ସବୁକେ କାଢ଼ିଦେମା। ତାର୍ପରେ ତେଲ୍ ଗରମ୍ କରିଦେମା ପହେଲା, ଆଉ ପିଆଜ୍‌କେ ଆମେ ଭାଜିଦେମା। ପିଆଜ୍‌କେ ଆମେ ଲାଲ୍ କରି ଟିକେ ଭଲସେ ଭାଜିଦେମା। ତ ଦେଖୁନ୍, ଭଲସେ ହେଇଗଲାନ। ତାର୍ ଉପରେ ଆମେ ଟମାଟର୍ ବି ଦେଇଦେମା। ଟମାଟର୍ ଦେଇକରି ଆମେ ଯେନ୍ ବାଟିଥିମା ବାଦାମ, ଲେସୁନ୍ ଆଉ ଶୁଖା ମିର୍ଚା, ସୁର୍ଷୋ, ତ ଆମେ ମସଲାକେ ବି ଦେଇଦେମା। ଆଉ ମସଲାକେ ଆମେ 2 ମିନିଟ୍ ତକ୍ ଭଲସେ ଭାଜ୍ମା। ଭଲସେ ଆମେ 2 ମିନିଟ୍ ତକ୍ ଭାଜିଦେମା। ତାର୍ ଉପରେ ଆମେ ନୁନ୍ ଦେଇଦେମା। ଆମେ ମସଲାକେ ଭାଜୁଥିମା ନ। ତ ଦେଖୁନ୍, ଭଲସେ ମସଲା ଭାଜିଦେଲି ନ। ତାର୍ ପରେ ଆମେ ଶାଗ୍ ବି ଦେଇଦେମା ମସଲାରେ। ଆଉ ଭଲସେ ଭାଜି କରି ଆମେ ଆଉ ଇଟା ଆଉ 2 ମିନିଟ୍ ଲାଗି ବସେଇଦେମା। ଆଉ ମଝି ମଝିରେ ଟିକେ ଟିକେ ଘାଣ୍ଟି ଦଉଥିମା, ନାଇଁ ହେଲେ ଲଟକି ଯିବା ଶାଗ୍। ତ ଦେଖୁନ୍, ବସେଇଦେଲି। ଦେଖୁନ୍, କେତେ ବଢ଼ିଆ ସେ ଶାଗ୍ ହେଇଛେ। ଆଉ ଟିକେ ଭାଜିଦେମା ଆମେ ଭଲସେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ମୂଲା ଶାଗ୍। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଦେଖୁନ୍, ଆମର୍ ରେଡ଼ି ହେଇଗଲା ମୂଲା ଶାଗ୍। ଏନ୍ତା ହି ବାଦାମରେ ବନଉନ୍ ଆଉ ଖାଉନ୍, ବହୁତ ଭଲ୍ ଲାଗ୍ସି। ଭଲ୍ ଲାଗଲେ ଭିଡ଼ିଓକେ ସବସ୍କ୍ରାଇବ୍ କରବେ।